ଆଚ୍ଛା, ଆଚ୍ଛା। ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ। ଆଚ୍ଛା, ଆଚ୍ଛା। ଆର୍ ସର୍ବେ ମୋହଛନ୍ତି କୃଷ୍ଣ ମାୟାରେ, ଛାଡ଼ିଲେ ଗୃହ ବେପାର। ଆଗୋ ଏମନ୍ତ ସମୟେ ଦୂତିକା ବିହଏ ଦୂତିକାକୁ, ଦୂତିକାକୁ, ଦୂତିକାକୁ। ଦେଖି ହରଷ ନନ୍ଦ କୁମର ଦୂତିକାକୁ। ଏ ମା ଗୋ ମା। ମା ପର ପାଞ୍ଚଛେରା। ଇଟା ଏରା ପିଲା ବଲବୁ ଗୋ, ଦେ ତ କାହାରି ଟିକେ ମାରବା। ଇଟା ଏରା ପିଲା ବଲବୁ ଆର୍ ସାଙ୍ଗେ ଧରିକିରି ଯିବୁ, ଦମ ଧରିକିରି, ହାଁ? ଛି, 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 ହେନ୍ତା ହେସନ୍ ଗାଁ ଗୋ। ମୁଇଁ ଖାଲି ଏରା ପିଲାଟେ ହେଇଥିଲି, ଦେଖ। ଏ ମୋର୍ ସେଟା। ଆ ଦେଖ ପକେଇଛୁ। ଠେଙ୍ଗା ମେରା ସବ୍ ପକେଇ ଦଉଛେ। ଠେଙ୍ଗା ମେରା ସବ୍ ନେ ପକାବୁ। ଆ ଦେଖିଆ ତ। ଏ ଦେ। ଦେଖ ତ ତାର ବୁଆ ଥୁତନା ଆଡ଼େ ଦେଖୁଥିସି। ଏ ଦେଖ ମୋର ବୁଆ। ଏ ଦେ ବଲା କେ। ଦେଖିଲୁ, ଦେଖିଲୁ? ଦେଖିଲି, ଦେଖିଲି। କାଣା ଦେଖିଲୁ? ବା। କାଣା? ବା। ବା? ବୁ। ଓ, ବାବୁ ଦେଖିଲୁ? ହଁ। ହଏ ଗୋ ମାମୁଁ। ଇଆଡ଼େ ଆ। ଇ ହରଷ ନନ୍ଦ କୁମର ତ ବଏଲା ବନେ କଲା। ହଁ। ଆର୍ କେନ୍ତା ଶୈତାନ ମୁର୍ଚା ବି ଦେଇଛେ। ଆରେ ଡୁକ୍, ଡୁକ୍, ଡୁକ୍ ଦେଖୁଛେ। ହେ ବିଚରା କାହିଁ ହନୁମାନ, ହନୁମାନ ବୋଲସି ନା, ଅନୁମାନ ନି କରେ। କାଣା ଦେଖୁଛେ ସେ? ଏ ତୋର କୁଚାକେ। ଇ କୁଚାରେ କାଣା ଅଛେ ଯେ? ହେ ଯା, ସେଫ୍ଟି ପିନ୍ କଲେ। ତୋର ବୁଆ ଥୁତା, ସେଫ୍ଟି ପିନ୍ କେ ଦେଖୁଛେ। ଆଜିକାଲି ମୁନୁଷ ମାନେ ଯେନ୍ ଶାଢ଼ୀ ଘିନି ଦଉଛନ୍, ବିନା ସେଫ୍ଟି ପିନ୍ ରେ ପିନ୍ଧି ଦଉଛେ, ନଥ ଲାଗେନ ଖସିରି ଯାଉଛେ ନା। ହେ ଖସିଲା ଟା କାଁ ହେଲା ଯେ ଘିନୁଛ? ହେଟା ତ ମାର୍କେଟ ଚାଲିଛେ। ଏବେ ମୁଇଁ ଗୁଟେ ମାର୍କେଟ ଦେଲି ନ। କାଁ ମାର୍କେଟ? ଖାଲି ଅଖା ବସ୍ତା। ବାଗଧରା ହାଟରେ ଧାନ ଭର୍ତିସନ୍। ହେଟା ଖାଲି ପିନ୍ଧି ଦେବୁ ଆର୍ ଯାଇକରି ପାନି ଭିତରେ ହେଇଦେବୁ। ଜାନିଛୁ। ହଇ କି ବାପ ଧନୁକଳା କହ୍ନାଇ। ହଇ କି ଦୂତୀ ସଜନୀ। ନା ଗୋ, ତୁମେ ମତେ ଡାକ ଦେନ। ହଁ ସଜନୀ, ଡାକୁଥିଲି। ଯେତେବେଳେ ତ କାମ ପଡ଼ସି, ସେତେବେଳେ ଡାକମି ସଜନୀ। ଏତେ ରାତିରେ? ହଁ, ଏତେ ରାତିରେ କାମ ପଡଲା ବୋଲି ତମକେ ଡାକୁଛି ସଜନୀ। ହେନ୍ତା ହେଲେ ତୁମର ଜାଣା ବି କାମ ଅଛେ, ମତେ ଖୁଲି ଖୁଲା କରି କହ। ଏ ପାତି, ଖୁଲା ଖୁଲି ନି କହ। ଦେଖି ଦେବା। ଏ, ସାମାନ ପତର ଖୁଲୁଛେ ବୁଝେ। ଆତ୍ମା ଭିତରେ ଯେନ୍ଟା ଭାବୁଛେ ସେଟା ଖୁଲିକିରି ବେଲାକେ ସାମାନ ପତର ଖୁଲୁଛେ, ଗୋଠେଗିରି ପଲାବା ଲାଗି ଦେଖୁଛ ଗୋ। ଆଁ? ଯେ ମାମୁଁ? ଏ, ଖାଲି ବୁଝକା ବୁହିବାଟା ଠିକ ଜାନିଛୁ। ଯେ ମାମୁଁ, ଏନ୍ତା କରି ପିଲାକେ ପଚରାଲେ ନାଇଁ କହେ। ଆଗ କାଥି ଲାଗିନ ମତେ ଡାକ ଦେଲନ? ଆଗ କାଥି ଲାଗିନ ମତେ ଡାକ ଦେଲନ? ଆହା ମୋର ଧନ କହନ। କହିଦେ ଗୋ, କହିଦେ ଗୋ। ଏ ବା, କାଁ ହେଲା? ମନଟା ଦୁଃଖ ମନା ହଉଛୁ କାଁ? ମାମୁଁ ଗୋ, ଏ, ଆଗ କାଥି ଲାଗିନ ମତେ ଡାକ ଦେଲନ? କାଥି ଲାଗିନ ମତେ ଡାକ ଦେଲନ? ଆହା ମୋର ଧନ ଧନ। କହିଦେ ଗୋ, କହିଦେ ଗୋ। କାଥି ଲାଗିନ ମତେ ଡାକ ଦେଲନ, କାଥି ଲାଗିନ ମତେ ଡାକ ଦେଲନ, ଆହା ମୋର ଧନ ଧନ। କହିଦେ ଗୋ, କହିଦେ ଗୋ। ହେଇଯାଉଛି ଦାଇ ତ। ବିଦ୍ରା, ନାଇଁ କହ ତ ରେ ମା। ମାମୁଁ ଗୋ, ଆଗ ପଡ଼ିଅଛେ କାଁ ବିପତି ଗୋ, କହ ଗୋ ମୋର୍ ଶ୍ରୀପତି ବା, କହ ଗୋ ମୋର୍ ଶ୍ରୀପତି। ପଡ଼ିଅଛେ କାଁ ବିପତି, କହ ଗୋ ମୋର୍ ଶ୍ରୀପତି ମା, କହ ମୋର୍ ଶ୍ରୀପତି। ଆର୍ ଇଥି ଲାଗି ନ କାଁ ଡାକ୍ ଦେଲନ? ଆର୍ ଇଥି ଲାଗି ନ କାଁ ଡାକ୍ ଦେଲନ? ଆଣା ମୋର୍ ଧନ କହିଦେ ଗୋ, କହିଦେ ଗୋ। ନା ଗୋ ବାବୁ ଗେ। ମତେ ବାବୁ ବୋଲି ହଉଛେ। ତୁଇ କାଁ ରେ କଲିଆ ଢୁସା? ମତେ ପିଲା ବୋଲବୁ। ଓ, ପିଲା ଅଲଗା ଆର୍ ବାବୁ ଅଲଗା? ହଁ, ହଁ। କେନ୍ତା? ବାବୁ ମାନଙ୍କର ମେଛା ନାଇଁ ଥିସି। ଆର୍ ପିଲା ମାନଙ୍କର? ଏ ଦେଖ, ମେଛା ଅଛେ। କାଲ ମୁହେଁ ହାତ ତ, ମୁଇଁ ମେଛା କେ ଦେଖୁଛେଁ। ହଁ। ମୁଇଁ ତ ସାଇଜ କେ ଦେଖୁଛେଁ। ବାବୁ କେ ଦେଖୁଛୁ? ହଁ। ଯେ କେନ୍ଟା ବାବୁ ଆର୍ କେନ୍ଟା ପିଲା? ବାବୁ କେ ନାନୀ ଜାନି। ଆ ଦେଖ। କଛେ ବାବୁ? ଆ ଦେଖ ବାବୁ। ହଁ। ମେଛା ନାଇଁ ନ ଦେଖ। ଅଛେ? ହଁ। ହେନ୍ତା ନି ମାମୁଁ, ଇ ପିଲାର କଥାବାର୍ତ୍ତା ମତେ ସଜ୍ ଲାଗ୍ସି। କେନ୍ତା ଯେ ବଡ ସଜ୍ ଲାଗ୍ସି ଗୋ ମାମୁଁ। ହେଲେ ମାମୁଁ ଗୋ, କାଥି ଲାଗି କହୁଛି ଜାନିଛୁ? ଆଗ ହଜିଥିଲେ ଖୋଜି ଦେମି ମୁଇଁ, ଭାଙ୍ଗିଥିଲେ ଯୁଡ଼ି ଦେମି ଗୋ, ଭାଙ୍ଗିଥିଲେ ଯୁଡ଼ି ଦେମି। ଏ ମା, ପିଲାଟା ହଜି ଯାଇଛେ, ହଜି ଯାଇଛେ। ମା, କାଣା ହଜାଲା? ତାର ପୁଡ଼ ଭଏଁସ। ପୁଡ଼ ଭଏଁସ? ଆର୍ ମୋରଟା ଭାଙ୍ଗି ଯାଇଛେ। କାଣା ଭାଙ୍ଗିଛେ? ଆ ଦେ। ବାଘ ଧରା। ଏରା ପିଲା ମାନଙ୍କରଟା ଏଲୋନି। ଆର୍ କା ପିଲା ମାଇଝି ଟୁକେଲ? ଆମର ମାଇକିନା ମାନଙ୍କରଟା ଖାଲି। ଓ, ଏଇଟା ମାଇଝି ଟୁକେଲ। ଛି ରେ ମା, ଆମର ମାଇକିନା ବେଲେ ସାଙ୍ଗସାଥି ହେସି କି ନି ଭୁଲା। ମୁଇଁ ବି ପିଲା ଠାନେ ସାଙ୍ଗସାଥି ହେସି ଯେ। ଦେଖୁଛୁ। ମାମୁଁ ଗୋ, କାଥି ଲାଗି କହୁଛି ଜାନିଛୁ? କାଁ ହେଲା? ଆଗ ହଜିଥିଲେ ଦେମି ଖୁଜି ମୁଇଁ, ଭାଙ୍ଗିଥିଲେ ଦେମି ଯୁଡ଼ି ଗୋ, ଭାଙ୍ଗିଥିଲେ ଦେମି ଯୁଡ଼ି। ହଜିଥିଲେ ଦେମି ଖୁଜି ମୁଇଁ, ଭାଙ୍ଗିଥିଲେ ଯୁଡ଼ି ଦେମି ଗୋ, ଭାଙ୍ଗିଥିଲେ ଯୁଡ଼ି ଦେମି। ପ୍ରଫୁଲ୍ଲ ବାଲୁଜେ କହିଦିଅନ, ପ୍ରଫୁଲ୍ଲ ବାଲୁଜେ କହିଦିଅନ, ମୋହନ, ଆହା ମୋର୍ ଧନ ଗନ। କହିଦେ ଗୋ, କହିଦେ ଗୋ। ଆଗ ଦୁତିକା ବଇଲେ ନନ୍ଦ ତନୁଜ, କି କାର୍ଯ୍ୟ ସୁମରିଲ ମତେ ଆଜ। ଆଗ ଶ୍ରୀକୃଷ୍ଣ ବଇଲେ ଜାଣୁ ନାହିଁ କି, ରଙ୍ଗା ଅବତାର ଜୟପାଇକି ଗୋ ଗୋପାଲୁଣି ତୁଳେ ମୁଁ। କରିବଇଁ ରାସ ଆଜି ଜୟ ବସା ଦୁତିକା ଗୋ ଦୁତିକା। ଗୋପୀମାନେ ହେଲେ ନାଇଁ ଗୋ ଦୁତିକା। କାଁ ବଏଲ, କାଁ ବଏଲ ବାବୁ? ସୟନୀ। ଓ, ଓ। ମୋର୍ କିହେ ନି ହେଲେ ବେ, ସାହାରା ହେଇଗନି ଗୋ। ସେଥିର୍ ଲାଗି ମୁଇଁ ତମକେ ଡାକିଥିଲି। ମା, ତୋର କିହେ ନି? ହଁ, ସୟନୀ। ତୋର ବୁଆ ନାଇଁ? ତମେ ତ ଜାଣିଛ, ମୁଇଁ ଯେନ୍ ଦିନୁ ଜନମ ହେଲି, ସେ ଦିନୁ ତମେ ଏକା ମୋର୍ ସାହା ଭରସା। ବୋଇଲେ ତୋର ବୁଆ ମା କିହେ ନାଇଁ? ଥିଲେ ହେଲେ କାଁ କରବ କୁହ? ତୋତେ କିହେ ନାଇଁ ଥିଲା ପଚରାବା? ଏ ମା, ବୁଆ ମା ଥିଲେ ହେଲେ କାଁ କରବୁ, ସେ କାମରେ ସରି ନାଇଁ। ହଗୋ ବାବୁ। ୱା, ୱା। ବୋଇଲେ ତମକୁ କିହେ ନାଇଁ ପଚରାବାର? କିଏ ନାଇଁ ପଚରାବା ବୋଇଲେ ତ ଅଗଣ୍ଡିର ଖାଇତୁ ଗୋ। ଖାଲି ନାଇଁ କେନ୍ତା କରତୁ ମାମୁ ଜାନିଛୁ? ବେଗ ମୁନାଟେ ଖାକେ ଚେପାତୁ। ଆର୍ ଇ ବାରସୁନୁ ସେ ବାରସୁନକେ ଠିଆ ହେତୁ। ସେ ବାରସୁନୁ ଇ ବାରସୁନକେ ଠିଆ ହେତୁ। କେତେ ଖାଇତୁ ଯେ ନା ଗୋ। ଦୁତି ଆମର ହେନ୍ତା ହେଇଥିଲା ଯେ। ଦୁଆଁ ଗୁଟେ ଉଲେ ହେଇକିରି ଇ ମୁଇଁ କେବେ ହେନ୍ତା ହେଇଥିନି ଗୋ ମା? ଯେ କାଁ ହେଲା ଯେ ଅସୁବିଧା ଆକ୍ଚୁଆଲି କାଁ ହେଲା ଯେ କହ ମୋର୍ ସୁନା। କହିଦେମି? ହଁ, କହ ତ କାଁ ହେଲା ଯେ? ସତେ କହିଦେମି? ସତେ କହ ଗୋ। ଯେ ମୋର୍ କଥା ମାନବ? ଯେ କାଁ ହେଇଛେ ଅସୁବିଧାଟା କହବ ବୋଇଲେ କେନ ଗୋ? କାଣା ହେଇଛେ ଅସୁବିଧା ଜାଣିଛ? କହ, କହ। ସଜନୀ। କୁହ, କୁହ। ଆଗୋ ପଂପନୁ ବାଲଚୁଆକେ ଆଣି ଯାଇଥିଲି ବା, ଦୁତିକେ ଆଣି ଯାଇଥିଲା ପାଏନ୍। ହେ ପୁଟକି ବାଙ୍ଗରି ଲୋ ଧାଙ୍ଗରି, କାର ଘରର ବାସେ। ଏ ମା ଗୋ, କାର ଘର ଭୁଆସେନ ବୋଲୁଛ? ହଁ, ସଜନୀ। ହେଟା ଆଜିର କଥା କହୁଛ କି କାଲିର କଥା? କେବେ? ଆଜିରଟା, ଆଜିରଟା। ହେଟା ବୋଇଲେ ମୁଇଁ ଗୋ, ମୁଇଁ ଯାଇଥିଲି। ଆଗେ ତମକେ କେ ମୁଇଁ ନାଇଁ ଜାନବା। ପୁଟକିଟା ବୋଇଲ କିନି? ହଁ। ମୁଇଁ ହେଟା ପହ ପହନୁ ଉଠିକିରି ଯାଇଥିନି। ସଜନୀ। ପୁଟକି ବୋଇଲେ ଜହ ପୁଟକି ନାଇଁ ସେ, ଆର୍ ଟିକେ ଡେଙ୍ଗା ହେବା। ଓ, ହେନ୍ତା ବୋଲୁଛୁ। ଆର୍ ଲହ ବାଙ୍ଗରି ବୋଇଲେ ଟିକେ ପାତଲା। ଓହୋ। ତମେ ଭୁସ୍କିଟା, ଭୁସ୍କି ନନ୍ଦ। ଧାନିକିରି ଭୁସ୍କି ନନ୍ଦ। ସଜନୀ। ଉଆ, ଉଆ। ଆଗ ପଂପନୁ ବାଲଚୁଆକେ ଆଣି ଯାଇଥିଲା ପାଏନ୍, ଦୁତି ବେଳ ଆଣି ଯାଇଥିଲା ପାଏନ୍। ହେ ପୁଟକି ବାଙ୍ଗରି ଲୋ ଧାଙ୍ଗରି, କାହାର ଘର ଭୁଆସେ। ହେ ପୁଟକି ବାଙ୍ଗରି ଲୋ ଧାଙ୍ଗରି, କାହାର ଘର ଭୁଆସେ। ଆରେ ମାଇନ୍ ଧରି କରି ବାସ୍କା ଗନି ମାଝିଟି ଦେଲା ପାଏନ୍। ମାଇନ୍ ଧରି କରି ବାସ୍କା ଗନି ମାଝିଟି ଦେଲା ପାଏନ୍। ଦୁତିକେ ମାଝିଟି ଦେଲା ପାଏନ୍। ଆଗୋ, ଆରେ, ଇ ଭିତରେ ଝିଟି ଯାଉଛେ। ହଗୋ, ଏନ୍ତା କରି ଝିଟଲା କାଁ ବୋଲଥୁନି? ହଏ ସଜନୀ, ହେନ୍ତା କର। ଆଗୋ ମାଇନ୍ ଧରି କରି ବାସ୍କା ଗନି ମାଝିଟି ଦେଲା ପାଏନ୍, ଦୁତିକେ ମାଝିଟି ଦେଲା ପାଏନ୍। ହେ ପୁଟକି ବାଙ୍ଗରି ଲୋ ଧାଙ୍ଗରି, କାହାର ଘର ଭୁଆସେ। ସଜନୀ, ସେଥିର୍ ଲାଗି ମୁଇଁ ରହି ନି ପାରବା ସଜନୀ। ସେ ଦେଖଲା ବେଲେ ମତେ ତାଙ୍କର ଚେହେରା ମୋର୍ ଆଖିରେ ଝୁଲି ଯାଉଛେ। ସେଥିର୍ ଲାଗି ତମକେ ଡାକିଥିଲି, କାଁଥି ଲାଗି ଜାନିଛ? କାଁଥି ଲାଗି ଗୋ ମା? ସଜନୀ ଗୋ। ମତେ ଆଣି ଦେ ଗୋ ପରୁ ତୁଲି ଗେ। ଯାଇ ଆଣି ଦେ ଗୋ ପରୁ ତୁଲି ଗେ। ମୋର୍ ଧନ ମାଲି ଗୋ, ମୋର୍ ଧନ ମାଲି। ଏ ମା, ହେନ୍ତା ନାଇଁ ଭଗବାନ। ତାକେ ମରି ଯିମି ଭାଲି ଭାଲି। ଏ ମା, ଧୈର୍ଯ୍ୟ ଧର, ଧୈର୍ଯ୍ୟ ଧର। ତାକେ ମରି ଯିମି ଭାଲି ଭାଲି ଗେ। ହେ ପରୁ। ମୋର୍ ଧନ ମାଲି ଗୋ, ମୋର୍ ଧନ ମାଲି। ଛି ରେ ମା। ହେନ୍ତା ଚିନ୍ତା କରବୁ ଯେ ହେବୁ କାଁ କରବା? ମୁଇଁ ତାକର୍ ବିନା ରହି ନାଇଁ ପାରେ ସଜନୀ। ରହି ନାଇଁ ପାରେ ସଜନୀ। କାଁ କରବୁ? ତମେ ଯାଅ ସଜନୀ। ହଏ ଗୋ, ଯିମି କି ନାଇଁ ଯିମି? ହେନ୍ତା ହେସନ୍ କାଁ ପାଞ୍ଚ ଲୋକ୍, କାଁ ବୋଲବେ କୁହ ତ ଗୋ ବା? ମୁଇଁ ସହି ନାଇଁ ପାରବାର୍ ସଜନୀ। କାଣା ହେଇଛେ ଜାଣିଛ? କାଁ ହେଇଛେ ଗୋ ବା? ଯାଇ ଆଣି ଦେ ଗୋ ପରୁ ତୁଲି। ସଖା। ଏ ବାବୁ, ତମେ ରହି ପାରବ କେ କହ ତ? ନାଇଁ, ମୁଇଁ ତ ରହି ନାଇଁ ପାରେ ବୁଆ। ସେନ୍ତା ମୁଇଁ ବି ରହି ନାଇଁ ପାରବାର କା ବୁଆ। କେନ୍ତା ହେଇଛେ ଜାନିଛ? କେନ୍ତା ଗୋ? ଆଗୋ ଘରେକେ ମୋର୍ ମନ ଟାଣି ନେଲା ଗନି ଗୋ, ଚନ୍ଦ୍ର ସୂର୍ଯ୍ୟ ତେଜ ପରି। ଘରେକେ ମୋର୍ ମନ ଟାଣି ନେଲା ଗନି ଗୋ, ଚନ୍ଦ୍ର ସୂର୍ଯ୍ୟ ତେଜ ପରି। ତାକେ ମନୁ ନାଇଁ ପାରୁଛେ ଭୁଲି, ତାକେ ମନୁ ନାଇଁ ପାରୁଛେ ଭୁଲି ଗୋ। ମୋର୍ ଧନ ବାଲି ଗୋ, ମୋର୍ ଧନ ବାଲି। ଆଉ ରହି ନାଇଁ ପାରେ। ମୋର୍ କଥା ମାନିକରି ଯିବା ପଡ଼୍ସି ନା ପରେ। ଆମର୍ ବାବୁ ମାନସି ରେ, ଆମର୍ କୁନୁ ମାନସିଲେ। ଆଗୋ ମାନବାର୍ କଥା ହେ ମାନ୍ତି। ଦେଖ, ତମର୍ ଲାଗି ମୁଇଁ ମରିଯିମି କି କହ? ମରିଗଲେ ତୋକେ ଭଲ୍ ଲାଗ୍ବା? ନି, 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 ସଂସାରଟା ଖାଇ ଖୁଆକିରି ଜିଇଥା ନା ଗୋ। ତାହେଲେ ମୋର୍ କଥା ମାନିକି ଯ ସୋନା। ଯ, ମୋର୍ ମାଇଁ ପାଖକେ ଯ। ତୁମର୍ ମାଇଁ କେ? ହଁ, ଆଣିଦେବ ଯ। ଛି ରେ ମା, ମୁଇଁ ଯେ କାଁ କଥା କହେବାର୍ ରେ ବୋଲୁଛେଁ, ଆର୍ ତିନ୍ ଥର ଲେଖେନ୍ ତାର୍ ଥୁତନାକେ, ସେ କଥା ତାର୍ ଥୁତନାକେ ଡୁଙ୍ଗୁଛେଁ ତିନ୍ ଥର ଲେଖେନ୍ ଦେଖ। ଯେ କାଁ ବୋଇଲା? ମୁଇଁ ପରା ଯିମି, ହେ ରାଧାକେ ଆନିଦେମି ଯେ ଡାକ୍ ଦେଇଛେ। ଇଟା କିଏ? କି ଜାନେ ମା କିଏ ଯେ? କୁଛ ନାଇଁ, କୁଛ ନାଇଁ, ବସି। ହଏ, ଆଗୋ ବାବୁ। ଉଆ, ଉଆ। ମୁଇଁ ନାଇଁ ଯାଇପାରେ। କାଁ ହେଲା ଯେ ନାଇଁ ଯାଇପାର ସଇନେ? ହଗୋ ମାଇଁ ବୋଲୁଛ, ଏନ୍ତା କଥାବାର୍ତ୍ତା କେନ୍ତା କରି କହୁଛ? ହେଁ? ଯେ ତମକେ କାଁ ହେଲା? ତମକେ କାଣା ଲାଗୁଛେ କହ ତ? ତୁମେ କୃଷ୍ଣଚନ୍ଦ୍ର ଭଗବାନ କି କାଣା? ତମକେ କାଣା ଭଳିଆ ଲାଗୁଛେ ମୁଇଁ? ନିଜେ ନିଜେ କୃଷ୍ଣ ଭଗବାନ। ଯଦି କୃଷ୍ଣଚନ୍ଦ୍ର ଭଗବାନ ହେଇଥାନ୍ତେ, ହଁ। ଭଲ୍ ଭଲ୍ କଥା, ଅଇନ ଅଇନ କଥା, ସୁନ୍ଦର ସୁନ୍ଦର କଥା କହେତେ, ହଁ ରେ, ହେ ଡଁଡ଼ପାଟି ଛୁଆ କୃଷ୍ଣଟା ଆଇଥିଲା, ଭଲ୍ ଭଲ୍ କଥା, ଅଇନ ଅଇନ କଥା କହୁଛେ ବୋଲତେ ଆମର ଗାଁ ମାଥି କଥା ପକାତେ। ନି, ମୋର୍ ମାଇଁ ଲାଗି ମରିଯିମି, ହଜି ଯିମି, ବିଷ ଖାଇବି, ମରା ଖାଇବି, ଆଉ କାଣା ଖାଇବି। ଏ, ତୁଇ ଯେନ୍ ହିସାବରେ ପିଟି ମାରି ହଉଛୁ, ତୁଇ ମରିଯିବୁ ଆହ। ଇ ଭଗବାନ ମାନେ ଯଦି ଏନ୍ତା କାମ କରବ, ଆଁ? ଆମର ମିକ୍ସଚର ଦଣ୍ଡ ପାଟିକେ ଦେଖିକିରି କାଣା ଶିକ୍ଷା ଲାଭ ପାଇବେ ଆମର ଗାଁ ମାଥି? ହେଟା ନାଇଁ ଶିକ୍ଷା ଲାଭ ପାଇବେ। ତୋର ବୁଆ ଥୁତନା ନା ଶିକ୍ଷା ଲାଭ ପାଇବେ। ମୁଇଁ ଆଗ ସୁକୁମି, ସୁକୁମି ବୋଲେ ଶିଖମି। ଯଦି ଯିମି ତୁମର ମାଇଁ ନିକେ, ତୁମେ ତ କୃଷ୍ଣଚନ୍ଦ୍ର ଭଗବାନ ଜଗତ କର୍ତ୍ତା, ତୁମର ଠାରେ କାଣା ଉଣା ଅଛେ କହ ତ? ଚାହିଁଲେ ତୁମର ମାଇକେ ଆନି ପାରବ, ଚାହିଁଲେ ତୁମର ମାଇକେ ବଟେଇ ପାରବ, ଚାହିଁଲେ ସବୁ କିଛି କରି ପାରବ, ନାଇଁ କାଁ ମାମୁ? ନାଇଁ ଗୋ, ଲାଜ ଲାଗ୍ସି। ଇ ଭଗବାନ ମାନକୁ ବି ଲାଜ ଲାଗୁଛେ। ହଁ, ଇ ବା, ଭଗବାନ ମାନକୁ ଲାଜ ନାଇଁ ନ। ଯେ ମାମୁ, କାଁଥି ଲାଗି ଲାଜ ଲାଗୁଛେ ମୁଇଁ ଜାନୁଛେଁ। ହେଲେ କୃଷ୍ଣଚନ୍ଦ୍ର ଭଗବାନ ଯଦି ଆଜି ଗୁଟେ ତାଙ୍କର ଜନ୍ମର କଥାଟେ ପଚରାମା। ତାଙ୍କର ଜନ୍ମର କଥାଟେ ପଚରାମା। ଜନ୍ମର କଥା? ମାମୁ ଗୋ, ଆଗ ଶୁଣ ଶୁଣ କଲା କାହ୍ନୁ ଗୋ। ବାବୁ ମୋର୍ ବଂଶୀ ଧର, ସୁନା ମୋର୍ ବଂଶୀ ଧର। ଲେଟରଟେ ଆଇଛେ, ମୁଇଁ ପଢୁଛେଁ, ତମେ କହୁଥ। କଥାଟେ ପଚାରେ ସୁନା ଗୋ, ମତେ ଦେବ ଉତ୍ତର। ମାମୁ ଗୋ, ପିଲାକେ ପଚରାସିନି କାଁ? ହଁ, ହଁ, ପଚରା, ପଚରା। ମାମୁ ଗୋ, ଆଗ ଶୁଣ ଶୁଣ କଲା କାହ୍ନୁ ଗୋ, ଶୁଣ ମୋର୍ ବଂଶୀ ଧର, କାହ୍ନା ମୋର୍ ବଂଶୀ ଧର। କଥାଟେ ପଚାରେ ବାବୁ ଗୋ, ମତେ ଦେବ ଉତ୍ତର। ଶୁଣ ଶୁଣ କଲା କାହ୍ନୁ ଗୋ, ଶୁଣ ମୋର୍ ବଂଶୀ ଧର, କାହ୍ନା ମୋର୍ ବଂଶୀ ଧର। କଥାଟେ ପଚାରେ ବାବୁ ଗୋ, ମତେ ଦେବ ଉତ୍ତର। ସଂସାରରେ ବିଖ୍ୟାତ ହୁଏ ଗୋ ପ୍ରଭୁ ନାରାୟଣ ଜଣା। କୃଷ୍ଣଚନ୍ଦ୍ର ବୋଲି କରି ଗୋ ବାବୁ ତୁମରି ନାମ, ଗେଲା ତୁମରି ନାମ। ସଂସାର ବିଖ୍ୟାତ ବାବୁ ଗୋ ପ୍ରଭୁ ହେ ନାରାୟଣ। ଗୋଟି ଗୋଟି କରି କହେବ ଗେଲା ମୋର ଦାମୋଦର, ଗେଲା ମୋର ଦାମୋଦର। ସଭାରେ ଶୁଣିବେ ବାବୁ ଗୋ ସୁନା ମୋର ବଂଶୀଧର। ମାମୁଁ ଗୋ, ସମସ୍ତେ ଜାନିଛ ମୋର ଗାଁ ମା ଥି ସମସ୍ତେ କୃଷ୍ଣଙ୍କର ଅନେକ କଳା ଅଛି। ଆଚ୍ଛା, ଆଚ୍ଛା, ଆଚ୍ଛା। କୃଷ୍ଣଚନ୍ଦ୍ର ଭଗବାନଙ୍କର କେତେ କଳା ଅଛି ଯେ କାହାକେ ବି ଜଣା ନାଇଁ ନ। ଆଚ୍ଛା, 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 ଆଚ୍ଛା। ହେଲେ ମାମୁଁ ଗୋ, ହଁ। ହେଲେ ଗୁଟେ କଥା, ହଁ। କୃଷ୍ଣଚନ୍ଦ୍ର ଭଗବାନ ଯେତେବେଲେ ଜନ୍ମ ହେଲା ଟାଇମରେ ସବୁ କଳା ବିଖ୍ୟାତ ହେଇ ପାରୁଛେ। ହଁ। ହେଲେ ଜନ୍ମ ହେଲା ଟାଇମରେ କେନ୍ କଳାଟା ତାଙ୍କର ମାର ଗର୍ଭରୁ ନାଇଁ ଆନି? ଧରିକିରି ଆଇଥିଲେ। ଧରିକିରି ନାଇଁ ଆସି। କେନ୍ କଳାଟା ଧରିକିରି ନାଇଁ ଆସି? ସେ କଥାଟା ପଚରାମି, ଯଦି କୃଷ୍ଣଚନ୍ଦ୍ର ଭଗବାନ, ଇମାନେ ତ କେତେ ଯାକ କଲି ଯୁଗରେ, ହଁ। ଜଗନ୍ନାଥ ହେଇକିରି 16 ନାମଟା ନାଁ ପାଇଛନ୍। ହଁ। ଇମାନେ କେନ୍ ଜାଗାରେ କେନ୍ ଅବତାରରେ ପୂଜା ପାଉଛନ୍? ହଁ। ହେଲେ ମାମୁଁ, ଆଗ ଜନ୍ମ ହେଲା ତୁମେ ମାତ୍ରକେ, ବାବୁ ସେଥିର କାହାଣୀ, ଗେଲା ସେଥିର କାହାଣୀ। କେଉଁ ନାମ ନ ଧରି ବାବୁ ଗୋ, କହେବ ମୁରଲୀ ପାଣି। ଜନ୍ମ ହେଲା ବେଲେ ମାମୁଁ ଗୋ, ସୁନା ସେଥିର କାହାଣୀ, ଗେଲା ସେଥିର କାହାଣୀ। ଗୋଟି ଗୋଟି କରି କହେବ, ମୋର ବେନୁ ପାଣି। କହେବ ବୁଝାଇ ବାବୁ ଗୋ, ସୁନା ମୋର ଦାମୋଦର, ଗେଲା ମୋର ଦାମୋଦର। ସଭାରେ ଶୁଣିବେ ବାବୁ ଗୋ, ସତେ ସେ ସନ୍ତ ନର। ମାମୁଁ, କୃଷ୍ଣଚନ୍ଦ୍ର ଭଗବାନ ଯେତେବେଲେ ଜନ୍ମ ହେଇଛନ୍, ସବୁ କଳା ଧରିକିରି ଆସିଛନ୍, ଜନ୍ମ ହେଇଛନ୍। ହେଲେ କେନ୍ କଳାଟା ଧରିକିରି ନାଇଁ ଆସି? ହେଟା ସେ ମାଖଲା କଲା। ତୋର ବୁଆ ଥୁତନା କଲା। କଲା ବୋଲେ କାଣା ଜାନିଛୁ? କଲା ବୋଲେ ହାଁଡ଼ିର କଲାକେ ବୁଝୁଛୁ କାଁ? ହଁ। ହେ ପିଲାକେ ପଚରା। ବାବୁ, ଯେ ଗୁଟେ କଥା କହେମି। କେନ୍ଟା? ଆଗୋ, ତମେ ମତେ କେଭେ ଏନ୍ତା କଥା ନାଇଁ କହିଥି। ହଁ। ଆରେ ତମେ ଏଇ କଥା ମତେ କେଭେ ନାଇଁ ପଚର। ଏଇଟା ସତ। ହଁ। ନାଇଁ ପଚର। ନାଇଁ ପଚରେ। ହେଁ? ହଇ। ତମକେ କିଏ କିଏ ଦେଇଛେ କେଁ ଜ୍ଞାନ ବୋଲଛେ? ଇଟା ଜନେ ପଚରାବା ବୋଲିଛନ୍, ହା ଦେ ମୋର କକା ପେଣ୍ଟିଂ ଶାଲକେ ଯାଇଥିଲେ। କୃଷ୍ଣ ଜନ୍ମ ହେଲା ବେଲକେ କେନ୍ କଲା ଧରିକିରି ନାଇଁ ଆସି। ଆର୍ ସବୁ ଯେତେ ଯେତେ କଳା ଅଛେ, କୃଷ୍ଣଙ୍କର ଯେତେ କଳା ଅଛେ, ସବୁ କଳା ଧରିକିରି ଆଇଛନ୍, ହେଲେ ଗୁଟେ କଳା କାଁ ହେଲା ଧରିକିରି ନାଇଁ ଆସି। ସେଥିର କାରଣଟା କାଣା ବୋଲିକିରି ପଚରେଇ ଯାଇଛନ୍ ନା, ମୁଇଁ ହେତେ କାଁ ଜାନନା ଗୋ ମାମୁଁ। ୟାରେ, ୟାରେ, ମସ୍ତ ଦେଖଲାନ। ବାବୁରେ, ଆମର୍ ସଜନୀକେ କେନ୍ ଆଜ୍ଞା ଗୁଟେ କହିଛନ୍। ହେଇଥିବା। ସେଥିର୍ଲାଗି ଇ କଥା ପଚରେଇଛନ୍, ନାହେଲେ କେଭେ ନାଇଁ ପଚରେଇଥିତେ। ଯେ ଯଦି ହେତେ ସୁଲଭର ଯେନ୍ ଆଜ୍ଞା ବି କହୁ କି ମୁଇଁ ବି କାହାକେ ଢୁଲିଆ କହୁ କି ଯେ ବି କହୁ, ଯଦି ଜାନିଛ ବେଲେ ତ କହେବ, ନାଇଁ ଜାନି ବେଲେ ନାଇଁ ମା, ଆମେ ନାଇଁ ଜାନି। ଯେ ତମେ ହେଲେ କାଣା ଲାଭ ପାଇବ ଗୋ? କାଣା ପାଇବ ହେଲେ? କାଣା ପାଇମି? କାଣା ପାଇବ? 500 ଟଙ୍କା ପାଇମି। କାଣା ପାଇମି? 500 ଟଙ୍କା ପାଇମି। ଫୋନ ପେ କରିଦେବେ। ଯେ ମତେ କେତେ ଦେବ? ତମକୁ 1.5 ଟଙ୍କା ଦେମି। 10 ଟଙ୍କା, ମତେ 10 ଟଙ୍କା ଦେଲେ ଦେବି। କେତେ ଦେବ ବୋଲଛୁ, ତୁଇ ଗୁଟେ ଲାଜୁଆଟା କାଁ? ଆଗ ମୁଇଁ ଲାଜୁଆ ନାଇଁ ସେ, ମୋର୍ ସଖା ଲାଗି କହୁଥିଲି। ହେଲେ ବାବୁରେ, ହଁ, ଯାହା ବି ହଉ, ତ ସତେ କହିଦେଲେ ବିଶ୍ୱାସ କରବ? ହଁ, କହିଦେଲେ ବିଶ୍ୱାସ। ଆରେ ମୋର୍ ମାଇର ପାଖକେ ଯିବ? ତୁମର ମାଇର ନିକେ ଯିମି, ଇଟା ସେ କୃଷ୍ଣଚନ୍ଦ୍ର ଭଗବାନ କଲା ଧରିକିରି ଜନ୍ମ ହେଇଛନ୍ ବୋଲି ମୁଇଁ ବିଶ୍ୱାସ କରମି। ସତେ? ସତେ ଗୋ ବାବୁ। ଆଗୋ ଯାହା ମତେ ପଚାରିଲ ଶୁଣ ମୋର ସଜନୀ, ଯାହା ପଚାରିଲ କଥା କହୁଛି ବଖାଣି। ଆଗ ଆଗୋ ଯାହା ମତେ ପଚାରିଲ ଶୁଣ ଗୋ ସଜନୀ, ଆଗୋ ପଚାରିଲା କଥା ମୁଇଁ କହୁଛି ବଖାଣି। ଆରେ ମନ କାନ ଦେଇ ଶୁଣ ଆଗୋ ଦୂତୀ ସହୀ। ଆରେ ଗୋଟି ଗୋଟି କରି କହୁଛି ଗୋ ଶୁଣ ତୁମର ମନ ଗୋ ଦେଇ। ଆରେ ଗୁଟେ ଗୁଟେ କରି କହୁଅଛି ଶୁଣ ମନ କରନ ଦେଇ। ଶୁଣ ଗୋ ସଜନୀ ମୋର ପ୍ରାଣ ମିତଣୀ ଗୋ ମୋର ପ୍ରାଣ ମିତଣୀ। ଶୁଣ ଗୋ ସଜନୀ ମୋର ପ୍ରାଣ ମିତଣୀ ଗୋ ମୋର ପ୍ରାଣ ମିତଣୀ। ସଜନୀ, ଆରେ ଯାହା ପଚାରିଲ କଥା ମତେ ଶୁଣ ତୁମେ ମନ ଦେଇ। ଯାହା ପଚାରିଲ ତୁମେ କଥା ଶୁଣ ତନ ମନ ଦେଇ। ଆଗୋ ଯେତେବେଳେ ଜନ୍ମ ହେଲି ଶୁଣ ରେ ସଜନୀ। କେନ୍ କେନ୍ଟା ନାଇଁ ଆଣିଥାଇ ଜାଣିଛ? କେନ୍ କେନ୍ଟା ଗୋ ବାବୁ? ଆଏଁ? କହ ତ। ବାବୁରେ, ମନ ଦେଇକରି ଶୁଣ ବଲ। ଆଗୋ ଯେତେବେଳେ ଜନ୍ମ ହେଲି ଶୁଣ ରେ ସଜନୀ। ବିଦ୍ୟା କଳା କେବେ ମୁଇଁ ନ ଆଣିଥିଲି ସହୀ। ଆଗୋ ବିଦ୍ୟା କଳା କେଭେ ମୁଇଁ ନ ଆଣିଲି ସହୀ। ଆଗୋ ଗୁରୁ ସବି ବିଦ୍ୟା ମୁଇଁ ଶିଖିଥିଲି ତହି। ଆଗୋ ବିଦ୍ୟା କଳା ନାଇଁ ଆଣିଥିଲି, ଶୁଣ ଗୋ ସଜନୀ। ତତେ କହୁଛି ମୁଇଁ ବୁଝାଇ, ଶୁଣ ଆଗୋ ମୋର ଦୂତୀ ସହୀ। ସଜନୀ, ଆଉ କିଛି କହୁଅଛି ଶୁଣ ଗୋ ସଜନୀ। ଆଉ କିଛି କହୁଅଛି ଶୁଣ ଗୋ ସଜନୀ। କ୍ଷତ୍ରିୟ କଳା କେବେ ମୁଇଁ ଆଣି ନଥାଇ। ଆଗୋ ଗୁରୁ ସବି କ୍ଷତ୍ରିୟ କଳା ଶିଖିଥିଲି ମୁହିଁ। ତତେ କହୁଛି ମୁଇଁ ବୁଝାଇ, ଶୁଣ ଆଗୋ ମୋ ଦୂତୀ ସହୀ। ତତେ କହିଥିଲି ତତେ ମୁଇଁ, ଶୁଣ ଆଗୋ ମୋ ଦୂତୀ ସହୀ। ଆଗୋ ଆଉ କିଛି କହୁଅଛି ଶୁଣ ଗୋ ସଜନୀ। ରତି କଳା କେବେ ମୁଇଁ ଆଣି ନଥାଇ। ଆରେ ଜନ୍ମ ହେଲା ପରେ ରତି ଶିଖିଥିଲି ମୁହିଁ। ତହିଁ ରତି କ୍ରୀଡ଼ା କରିଥିଲି, ଶୁଣ ଆଗୋ ମୋ ଦୂତୀ ସହୀ। ଆରେ ତତେ ବୁଝାଇ କହୁଛି ମୁହିଁ, ଶୁଣ ଆଗୋ ମୋ ଦୂତୀ ସହୀ। ତତେ ଗୋଟି ଗୋଟି କହିଲି ବୁଝାଇ ଗୋ, କହିଲି ବୁଝାଇ। ଗୋଟି ଗୋଟି କରି କହିଲି ବୁଝାଇ ଗୋ, କହିଲି ବୁଝାଇ। ଭୁଲ ଥିଲେ କ୍ଷମା ଦେବ ଆହେ ସତୟନ ସାଧୁ ମୋ ଭାଇ। ଭୁଲ ଥିଲେ କ୍ଷମା କର ମୋର ଆହେ ଭାଇ ପଣ୍ଡିତ ଭାଇ। ଜନ୍ମ ହେଲି, ଆଗରୁ ନେଇ ଶିଖିଥାଇ। କେନ୍ କେନ୍ଟା ଜାନିଛ? କେନ୍ କେନ୍ଟା? ବିଦ୍ୟା କେବେ ମୁଇଁ ନେଇ ଶିଖିଥାଇ। ହଁ। ଆସିକରି ଗୁରୁ କରି କରି ମୁଇଁ ବିଦ୍ୟା ଶିଖିଛେ। ଓହୋ। ତ କ୍ଷତ୍ରିୟ ମାନେ ଯୁଦ୍ଧ କରବାର ମୁଇଁ କେବେ ଶିଖି ନାଇଁ ଥାଇ। ଆଚ୍ଛା, ଆଚ୍ଛା। ତ ଜନ୍ମ ହେଇକରି ମୁଇଁ ଗୁରୁ କରି କରି ଯୁଦ୍ଧ କରବାର ଶିଖିଛେ, କ୍ଷତ୍ରିୟ ହେଇଛେ। ଆର୍ କେନ୍ଟା ଜାନିଛ? ଇ ରତି କ୍ରୀଡ଼ା ମୁଇଁ କେବେ ଶିଖି ନାଇଁ ଥାଇ। ଆଚ୍ଛା, ଆଚ୍ଛା। ମା ପେଟରୁ ନାଇଁ ଆଣିଥାଇ। ଏଇଟା ମାନେ ସବୁ ଜନ୍ମ ହେଲା ପରେ କରିଛେ। ଓହୋ। ତମେ ଯେନ୍ଟା ପଚରାଲ ହେଟା କହିଦେଲି, ହେଲା କି? ଯା ଗୋ ମାମୁଁ, ଶୁନିଆ, ତୋତେ ବିଶ୍ୱାସ ଲାଗଲା? ମତେ ବିଶ୍ୱାସ କେନ୍ତା ଲାଗବା? ମୁଇଁ ସାହସ ନାଇଁ କରବାର୍ ତା। ବିଶ୍ୱାସ ଗୋ। ହଁ, ବିଶ୍ୱାସ ବୋଲତେ ତ। ମତେ ଟିକେ ଟିକେ ଥୋଡ଼ା ଥୋଡ଼ା ଲଗ ରହା ହେ। ଯେ ବିଶ୍ୱାସ ଲାଗଲା ଯେ କାଁ କରବୁ? ଆମେ ବୁଢ଼ା ବୁଢ଼ୀ ନାଇଁ ଯାଇ ପାରୁଁ ବୋଲବୁ ଯା। ଆମେ ବୁଢ଼ା ବୁଢ଼ୀ ନାଇଁ ଯାଇ ପାରୁଁ। କାଁ ହେଲା ଯେ ଗୋ? ହଁ ଗୋ, ଜାତି ମାନତି ଜାଣା କଲେ କରତି ନା ଗୋ। ହଁ। ହେଲେ ଛୁଆ ପିଲାର ଘର ବାଲୁ ଛୁଆ ମାନେ ଛାଡ଼ିକିରି କେନ୍ତା ଯିମି? ଆଗ ପଲଉଛ, ଆଗ ପକା, ଆଗ। ବିଚରାକେ ତୋର ସରିଆ ଝାଡ଼ା ଲାଗଲା ବେଲକେ ପକା ବୋଲି। ନାଇଁ ହେବାର ତାଲ। ନାଇଁ ଯାଇପାରେ। କାଁ ହେଲା ଯେ ନାଇଁ ଯାଇପାରବ? ନାଇଁ ଯାଇପାରେ ଗୋ। ହେଲେ ଗୁଟେ କଥା। କାଣା କହିବ? ଆଜ୍ଞା ଗୁଟେ ଆମର ଷ୍ଟେଜ ଭିତରକେ ଆସିଥିଲେ। ହଁ। ଆର୍ କିଛି ଲେଟର ଦେଇକରି ମତେ ଯାଇଥିଲେ। ମା, ତତେ ବି କେନ୍ ଆଜ୍ଞା ଲେଟର ଦଉଛେ? ହଁ ଗୋ, କିଛି କଥା ସନ୍ଦେଶ ଦେଇଥିଲେ। କାଣା ଗୁଟେ ପଚରେଇଥିଲେ? ହଁ, କାଣା ଗୁଟେ ପଚରେଇଥିଲେ। ଲେଟର। ଯେନ୍ତା ତମେ ପଚରାଲ। ଓ ହେନ୍ତା। ମତେ ଚିହ୍ନି ନାଇଁ ପାରି ଆଜ୍ଞା ବି ନାଇଁ ଚିହ୍ନି ପାରୁଛନ୍, ପଚରେଇ ଦେଇଛନ୍ ଆରୁ। ଯେ କହିଦିଅ। କହିଦେମା? ହଏ। ଏଁ? ଆଗ ଶୁଣ, ଶୁଣ, ଦୂତୀ ସହୀ, ଶୁଣ ମୋର ଧନ। ଆଗ ଯାହା ମତେ ପଚାରିଲେ କହୁଅଛି ପୁଣ, କହୁଅଛି ପୁଣ ଧନ, କହୁଅଛି ପୁଣ। ତ ବାବୁ ହୋ, ଆଗ ଶୁଣ, ଶୁଣ ଦୂତୀ ଧନ, କହୁଅଛି ପୁଣ। ଯାହା ମତେ ପଚାରିଲେ କହୁଛି ଗୋ ଶୁଣ। ନରସିଂହ ପୁରାଣେ ଆଜି ଅଛଇ ପ୍ରମାଣ। ତ ସହେନୀ, ଉଏ, ଉଏ। କେନ୍ କଥା ପଚରିଥିଲେ ଜାନିଛ? କେନ୍ କଥା ଗୋ ବେ? ଏଁ? ତମେ ତ ସ୍ୱୟଂ ନାରାୟଣ, ଜଗତର କର୍ତ୍ତା, ଜଗତର। ହଏ, ହଏ। ତ ଜଗତ ସୃଷ୍ଟିକର୍ତ୍ତା, ଜଗତ କର୍ତ୍ତା ତମେ, ସବୁ କିଛି। ଏଇ ଭଗବାନ କୃଷ୍ଣ ଭଗବାନ ତମେ। ସତ୍ କଥା। ହେଲେ ଗୁଟେ କଥା। କାଇଁ ନା? ତମେ ହେଇ ଗୁଟେ ପକ୍ଷୀର ଗୁଟେ, ମାନେ ତାକର ଲାଞ୍ଜ ପଏଣ୍ଟଟେ ତମେ କେନ୍ତା ଧାରଣ କରିଛ? ଧାରଣ କରିଛ। ଇଟା ପଚରାଲି। ସତ୍ କଥା ବା, ସୁନା ରୂପା ବି ପିନ୍ଧି ପାରଥ। ହଁ, ଅନେକ କିଛି ପିନ୍ଧି ପାରିଥି ତ। ହଏ। ହେଲେ ସନ୍ଦେହ ତ ଲାଗିଛି, ତାକୁ ଗୋଟେ ସନ୍ଦେହ ଲାଗି ଯାଇଛି। ସତ୍ କଥା। ତ ଆଜ୍ଞା ପଚରେଇ ଦେଇଛି ଯେ ଏଇ ସାଧାରଣ ଜିନିଷଟେ ତମେ କେନ୍ତା ଆଜି ଧାରଣ କରିଛ? ଠିକ ଅଛି ସହେନୀ। ଉଏ, ଉଏ। କହିଦେମା। କହ, କହ। ଆଗ ମୁରାସୁର ନାମେ ଏକ ଦୈତ୍ୟ ଦେବତାଙ୍କୁ ଦେଲା ବହୁତ କଷ୍ଟ ଯେ ତେଣୁ ହେଲେ ପକ୍ଷୀ ରୂପ। କେନ୍ ଜାଣିଛ? ମୁରାସୁର ନାମ ଏକ ଦୈତ୍ୟ। ଆଚ୍ଛା, ଆଚ୍ଛା। ମାନେ ଗୋଟେ ଅସୁର। ହଏ ଗୋ। ତାର ନାଁ ହେଲା ମୁରାସୁର। ହଏ, ହଏ। ସେ ମୁରାସୁର ନାମ ଏକ ଦୈତ୍ୟ ଦେବତାଙ୍କୁ ଦେଲା ବହୁତ କଷ୍ଟ, ମାନେ ଦେବତାଙ୍କୁ ମାନକେ ବହୁତ କଷ୍ଟ ଦଉଥିଲେ, ମାନେ ମାରବାର ଲାଗି କ୍ରୋଧଉଥିଲେ, ଦରଦଉଥିଲେ। ହଏ, ହଏ। ତ ସେଇ ସମୟରେ ସବୁ ଦେବଗଣ ଲୁକି ଯାଉଥିଲେ। ଆଚ୍ଛା, ଆଚ୍ଛା। ଯେ ଯାହାର ଗୋଟେ ପଟେ ପାଲା, ଯେନ୍ ଯେନ୍ ରୂପ ଧରିକରି, ଧାରଣ କରିକରି ଲୁକି ପାରଲା। ହଏ ଗୋ। ତ କାଣା କହୁଛନ୍? ଆଗ ମୁରାସୁର ନାମେ ଏକ ଦୈତ୍ୟ ଦେବତାଙ୍କୁ ଦେଲା ବହୁତ କଷ୍ଟ ଯେ ତେଣୁ ହେଲେ ପକ୍ଷୀ ରୂପ। ଆଗ ନିଜେ ସୁନା ଶିର ହୋଇଲେ ମଜୁର, ଆଗ ନିଜେ ସୁନା ଶିର ହୋଇଲେ ମଜୁର, ନିଜ ରୂପ କରି ଗୋପ ସଜନୀ ଗୋ, ଦୁଷ୍ଟର ଦେଖି ପ୍ରତାପ। ଦୁଷ୍ଟର ଦେଖି ପ୍ରତାପ ନାରୀ ନୃପ ଗୋ, ଦୁଷ୍ଟର ଦେଖି ପ୍ରତାପ। ଆଗ ମଘା ଅବାଳଙ୍କ ସହସ୍ରେ ନୟନ, ବିନ୍ଦୁ ରେଖା ତହିଁ ରହିଛି ଚିହ୍ନ। ଚନ୍ଦ୍ରିକା ଗୋଟିଏ ହୋଇଲେ ରାଧା, ତାଙ୍କ ଠାରେ ମୋର ବଡ଼ ଶରଧା ଯେ ତୁଳସୀ ପରି ରାଧାକୁ। ଆଗୋ ଅତି ଆଦରରେ ବହି ଅଛି ଶିରେ, ଆଗୋ ଅତି ଆଦରରେ ବହିଅଛି ସୁରେ ସଜନୀ ଗୋ, ଦୂତିକା ଗୋ, ତୁମେ ବୁଝ ପଣ୍ଡିତ ଜନକୁ। ସଜନୀ ଗୋ, ଦୂତିକା ଗୋ, ତୁମେ ବୁଝ ପଣ୍ଡିତ ଜନକୁ। ଆର୍ କାଣା ହେଇଛେ ଜାଣିଛ? କାଣା ଗୋ ବା? ଯେତେବେଳେ ମୁଇଁ ଶୋଇଥିଲି, ତ କାଣା ହେଇଛେ ସେ ସମୟରେ? କାଇଁ ନା? ଆଗୋ ରାତ୍ର ଢଗରି ସମୟରେ ଯଶୋଦା ପାଇଲେ ଚେତା। ଦେଖନ୍ତି ଯେ ସପ୍ତ ଫେଣୀ ବିସ୍ତାରି ରହିଛେ ଉତ୍ପରେ ରୋଦନ କରି। ଆଚ୍ଛା, ଆଚ୍ଛା। ଆଗୋ ଅନନ୍ତ ସର୍ପ ଦେଖିବା ମାତ୍ରେ ନିଜେ ମୋ ମସ୍ତକୁ କଲେ ଧାରଣ। ମୟୂର ମଜୁରୀ ନୁହେଁ ସଙ୍ଗମ ଯେ ତ୍ରେତୟାରେ ମୋର ଶାପ୍ୟ। ତେଣୁ କରି ମୁଇଁ ମସ୍ତକେ ବହିଛି, ଆଗୋ ତେଣୁ କରି ମୁଇଁ ମସ୍ତକେ ବହିଛି। ସଜନୀ ଗୋ, ସଜନୀ ଗୋ, ଲେଖେ ମୂର୍ଖ ଅବଗତ। ସଜନୀ ଗୋ, ସଜନୀ ଗୋ, ଲେଖେ ମୂର୍ଖ ଅବଧୂତ। ଆଗୋ ଚନ୍ଦ୍ରିକାରେ ଦଶ ରଙ୍ଗ ରହିଛି। ଆଚ୍ଛା। ଦଶ ରଙ୍ଗ ବର୍ଣ୍ଣ ତହିଁ ଲାଗିଛି। ଆଚ୍ଛା, ଆଚ୍ଛା। ଚାରି ବର୍ଣ୍ଣ ଅଛି ସଫା। ଆଗୋ ଚାରି ବର୍ଣ୍ଣ ଚାରି ଯୁଗକୁ ବୁଝାଇ। ଆଗୋ ଚାରି ବର୍ଣ୍ଣ ଚାରି ଯୁଗକୁ ବୁଝାଇ। ଅବଧୂତ ଲେଖେ କିଛି ସଜନୀ ଗୋ ମୋର ଚନ୍ଦ୍ରିକା ପୁରାଣେ ଅଛି। ଅବଧୂତ ଲେଖେ କିଛି ସଜନୀ ଗୋ ଚନ୍ଦ୍ରିକା ପୁରାଣେ ଅଛି। ସଜନୀ, ଏଇ ମୁଇଁ ଯେନ୍ ଚନ୍ଦ୍ରିକାର ବି ଲଗେଇଛେଁ, ଇନେ 10ଟା ରଙ୍ଗ ଅଛେ, ଚାରଟା ରଙ୍ଗ ତମକେ ସଫା ଦିଶୁଥିବା। ହଏ, ହଏ। ସଫାରେ ଦେଖା ପାଉଥିବ ଚାରଟା ରଙ୍ଗ। ହଁ, ହଁ, ଦିଶୁଛେ। ତ ଆର୍ ଦୁଇ ବର୍ଣ୍ଣ କେନେ ରହିଛେ ଜାଣିଛ? କେନେ ଗୋ ବା? ଆର୍ ଦୁଇ ବର୍ଣ୍ଣ ଇନ୍ଦ୍ର ପାଖେ। ତ ଯେହେତୁ ସେମାନେ ଗୁଟେ ମଜୁର ହେଇଥିଲେ, ହଏ, ହଏ। ମଜୁର ରୂପ ଧାରଣ କରିଥିଲେ। ହଁ ଗୋ ବାବୁ। ତ ଇନ୍ଦ୍ର ପାଖେ ଦୁଇଟା ବର୍ଣ୍ଣ ଅଛେ। ଆଚ୍ଛା, ଆଚ୍ଛା। ଚାରଟା ବର୍ଣ୍ଣ ଇନେ ଅଛେ। ହଁ ଗୋ, ହଁ। ଚାରି ବର୍ଣ୍ଣ ଚାରି। ମାନେ 10 ରଙ୍ଗ ଟୋଟାଲ ଥିଲା। ଇନେ ଚାରି ଦେଖି ପାଉଛ, ଚାରି ଯୋଗକେ ଚାରଟା, ଆଠଟା ବର୍ଣ୍ଣ ହେଲା, ଦୁଇ ବର୍ଣ୍ଣ ଇନ୍ଦ୍ରର ପାଖେ। ଟୋଟାଲ 10 ବର୍ଣ୍ଣ, 10ଟା ରଙ୍ଗ ଅଛେ। ଇଟା ହେଲା କେନ ଅଛେ ଜାଣିଛ? କେନ ଗୋ? ନୃସିଂହ ପୁରାଣେ ପ୍ରମାଣ ଅଛେ। ତ ଇନ୍ଦ୍ର କାଣା କରିଥିଲେ? ମୟୂର ରୂପ ଧାରଣ କରିଥିଲେ। ତ ଇଟା ନରସିଂହ ପୁରାଣେ ପ୍ରମାଣ ଅଛେ। ହଁ, ହଁ। ଚନ୍ଦ୍ରିକା ପୁରାଣେ ପ୍ରମାଣ ଅଛେ, କେନ୍ଟା ଜାଣିଛ? କେନ୍ଟା ଗୋ ବାବୁ? ଚନ୍ଦ୍ରିକା ପୁରାଣ ଅଛେ, 10ଟା ରଙ୍ଗ ଯେନ୍ଟା ହେଇଥିଲା। ଆଚ୍ଛା, ଆଚ୍ଛା। ସେ ରଙ୍ଗରେ କିଏ ରହିଥିଲା? ତ ରାଧାର ନାଁ ଲେଖା ଅଛି। ଓହୋ। ତେଣୁକରି ରାଧା ବୋଲିକରି ମୁଇଁ ତାକେ ଖୁସିରେ ବୋହିଛେ। ଆଚ୍ଛା, ଆଚ୍ଛା। ଆଗୋ ତେଣୁ କରି ମୁଇଁ ମସ୍ତକେ ବୋହିଛି, ଆଗୋ ତେଣୁ କରି ମୁଇଁ ମସ୍ତକେ ବୋହିଛି, ଲେଖେ ଅବଧୂତ କିଛି ସଜନୀ ଗୋ ମୋର ଚନ୍ଦ୍ରିକା ପୁରାଣେ ଅଛି। ଚନ୍ଦ୍ରିକା ପୁରାଣେ ଅଛି ସଜନୀ ଗୋ ମୋର ଚନ୍ଦ୍ରିକା ପୁରାଣେ ଅଛି। ସଜନୀ, ତ ଆଜ୍ଞା ମାନେ ଯେନ୍ଟା ପଚରିଥିଲେ, ସେଟା କହିଦେନା। ତ ସେ ମୁଇଁ କାଁ ହେଲା ଯେ ମଜୁର ପଙ୍ଖେ ମାନେ ମୋର୍ ଶିରରେ ବହିଛେ। ଏଟା ଚନ୍ଦ୍ରିକା ପୁରାଣେ ତାର ବର୍ଣ୍ଣର କଥା ଅଛେ, ନରସିଂହ ପୁରାଣେ ତାର ଜନ୍ମର କଥା ଅଛେ। ଆଚ୍ଛା, ଆଚ୍ଛା। ଯେ ମାମୁଁ, ଏକ୍ଚୁଆଲି ଗୋ କୃଷ୍ଣଚନ୍ଦ୍ର ଭଗବାନ ଇଟା ଗୋ, ଆମେ ନାଇଁ ଜାନିକିରି, ନାଇଁ ଶୁନିକିରି କେତେ କଥା ପଚରେଇ ଦେଇଛେ। ବିହାଟା କରିଦେ। ହଏ। ମୋର ଭୁଲ ହେଇଗଲା ବୋଲି। ପିଲାକେ ମୁଇଁ ଜୁହାର କରମି କି ମତେ ସେ ଜୁହାର କରବା? ମୁଇଁ ପୁରା ତାର ମାର ସମାନ ଲୋକ ଗୋ ମାମୁଁ। ଓହୋ, ବୋଲେ ତାର ମା। ହଁ, ମା ବୋଲେ ବି ତ ଚଲୁଛେ। ହଁ, ହଁ। ସୟନୀ। ବୁଆ, ବୁଆ। ତାହେଲେ ତମେ ଯଅ ସୟନୀ। ହଁ ଗୋ, ତୁମେ ଯେନ୍ତା ବୁଝାଲେ କେନ୍ତା ନାଇଁ ବୁଝୁଛ? କାଣା ବୁଝାବ ସୟନୀ? ଯେ ଯିବାରଟା ଯିମି। ହଁ। ଠିକ କଥା। ମୁଇଁ ଜାଣା ବେଲେ ତାଣା ଦେଇ ପାରବ? ଆଗ ଏତେ ଇ କଥା ଯଦି କହେତ ଆଗଲେ ବେଲେ ତାହେଲେ ଯାଇଥାନି, ଫିରି ସାନ୍ତ। ତୁମେ ଜାଣା ବେଲେ ତାଣା ଦେମି ବୋଲିକିରି କିରିୟାଟେ କର ତ ମୁଡ଼। ଆଗ ତମ ନାରୀ ମାନଙ୍କର ମୁଡ଼କା ଆଜି ଆମେ ଖାଇମୁ। ତମେ କହିକରି ଦେଖ ନାଇଁ ଦେଲେ। ଯେତ୍କି ଲେଖାନୁ ଖାନ୍ତେସନ୍, ମୁଡ଼କେ ଧରବୁ ନାଇଁ, ଦେଖି ଆବି। ତୋତେ ମାମୁଁ ଗୋ, ଆହା, ମୋର ରସିଆ ପିଲା। ଆହା, ମୋର ରସିଆ ପିଲା। ରାଧାଣୀ ଦେବୀ ଜବାବ ହେଲା, ଜବାବ ହେଲା ଗୋ। ଏଥର କାମ ଦେଖ, ହ ଗୋ, ହ, ହ ଗୋ, ହ ଗୋ। ମତେ କାଣା ଲାଜ ଦେବ ଭଲା ରସିଆ ଗୋ। ତୁଇ ଯେନ୍ଟା ବୋଲବୁ, ଯେନ୍ଟା ବୋଲବୁ, ତାର ଉପରେ ଫେର ଦେମି। ସତେ ଦେବ କାଁ ଗୋ? ଆଗ ତମେ ଯାହା କହେବ। ମାମୁଁ ଗୋ, ଆହା, ମୋର ରସିଆ ପିଲା। ଆହା, ମୋର ରସିଆ ପିଲା। ରାଧାଣୀ ଦେବୀ ଜବାବ ହେଲା, ଜବାବ ହେଲା ଗୋ। ମତେ କାଣା ଲାଜ ଦେବ ଭଲା ରସିଆ ଗୋ। ମତେ କାଣା ଲାଜ ଦେବ ଭଲା ରସିଆ ଗୋ। ଆହା, ମୋର ଦୁତିକା ସୁନା। ଆହା, ମୋର ଦୁତିକା ସୁନା। ରାଧାଣୀ ଦେବୁ ଯା ମୋର ସଦନ ଗୋ। ଯାହା ମାଗୁ ତାହା ଦେମି ଧନ ସଜନୀ ରେ। ଯାହା ମାଗବୁ ତାହା ଦେମି ଧନ ସଜନୀ ରେ। କାଇ ଛେନ୍ଦେ? ଆଗୋ ମାମୁଁ। ମତେ ଗ ଗ ଲାଗଲା, ଗ ଗ ଲାଗଲା, ଗ ଗ ଲାଗଲା, ଗ ଗ ଲାଗଲା। ମତେ ବି ଗ ଗ ଗ ଗ ଗ ଗ ଲାଗଲା। କାନ ମୁହାଁ ଦେଖ ତ ଟୁଣାନି କି ନାଇଁ ଟୁଣାନି, ମୁଠେ ଟଙ୍କା ଦେଲା ଗୋ। ମୁଠେ? ଇ ଟଙ୍କା ଧନ ସମ୍ପତ୍ତିକେ ମୋର ଲୁଡ଼ା ନାଇଁ ଗୋ ମୋର ବୁଆ। କେନ୍ଟା ସେ ବାଡ଼ି ଦେଲୁ ବେ ହଉଛୁ? ଛି, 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 ମୁଇଁ କାଁ ବନେ ବୟସ୍କର ହେନି ଯେ ଠେଙ୍ଗେ ଖୁତେଇ ଖୁତେଇ ଯିମି? ହେଲେ ମତେ ଯେତେ ଟଙ୍କା ସୁନା ଦେଲେ ବି ମୋର ଲୁଭ ନି। କାଣା ଦରକାର? ହେଲେ ମତେ ଗୁଟେ ଜିନିଷ କରି ପାରବ? କାଣା କର୍ମା? ଆର୍ ଗୁଟେ ଜିନିଷ ଦେଇ ପାରବ? ହଁ, ହଁ। ପାଞ୍ଚ ଲୁକା ଖାଲି ଉଠ ଦେଖବୁ, ପାଞ୍ଚ ଲୁକା ଖାଲି ଏନ୍ତା କରିଦେବୁ ଟିକେ, ଏନ୍ତା କରିଦେବୁ ଟିକେ। ଟିକେ ଜାଗର ଏନ୍ତା କରିଦେବୁ। ଇ ପାଞ୍ଚ ଲୁକ ଥିବେ, ଆର୍ ଏନ୍ତା ସିନ୍ଦୁର ଟିକେ ମଖେଇ ଦେବୁ। ନାଇଁ ସଜନୀ, ସେଟା ତମକେ ଦେଇ ନାଇଁ ପାରେ, ତମେ ଯାହା ପାରବ ତାହା ଦେମି, ସେଟା ଛାଡ଼ି କରି। ଆଗ ସିନ୍ଦୁର କଜଲ ଡିସ୍କୋ ଫିତା। ଇ ସିନ୍ଦୁର କଜଲ ଡିସ୍କୋ ଫିତା। ଆରୁ ରାଣୀ ଦେବ ଗୁଡ଼ର ଲିତା, ଗୁଡ଼ର ଲିତା ଗୋ। ଆମର ଯୁଗେ ଯୁଗେ ଥିବା କଥା ରସିଆ। ଦେ ହସି ଦେ ଟିକେ, ଏନ୍ତା କରି, ଏନ୍ତା କରି ହସି ଦେ ନା ଗୋ। ପିଲା, ତୁଇ ସେଟା ଆନିଦେବୁ, ଗୋଡ଼ର ଅଲତା ଆନିଦେବୁ, ମୁଇଁ ନି, ନି। ତୁଇ ଅଲତା ଆନିଦେବୁ, ଆଗୋ, ସିନ୍ଦୁର ଟୋପେ ଆନିଦେବୁ ମୁଇଁ। ଯେ ଗୁଟେ କଥା କହେତ କି ନି ଗୋ? କେନ୍ 1000 ଟଙ୍କା, 2000 ଟଙ୍କା ଦେ, 100 ଟଙ୍କା, 200 ଟଙ୍କା ତା କହେତ ଇ। 2 ଟଙ୍କା, 3 ଟଙ୍କା। ହେ, 2 ଟଙ୍କିଆ ଥି ତ କେତେ ମହତ ଅଛେ ନା ଗୋ। ହରେ, ସେ ବିଚରି ତାର୍ ଲାଗି ହେ ରହେବା କାଁ, ସେ ସିନ୍ଦୁର ଡବା ଦେଲା ନ ବୋଲବେ ଆମର। ହେଟା ଘଣ୍ଟେ କି 2 ଘଣ୍ଟା ନ ରହେସି ରେ। ମାମୁଁ ଗୋ, ଆଗୋ ସିନ୍ଦୁର କଜଲ ଡିସ୍କୋ ଫିତା। ସିନ୍ଦୁର କଜଲ ଡିସ୍କୋ ଫିତା। ଆରୁ ରାଣୀ ଦେବ ଗୁଡ଼ର ଲିତା, ଗୁଡ଼ର ଲିତା। ଆମର ଯୁଗେ ଯୁଗେ ଥିବା କଥା, ଆମର ଯୁଗେ ଯୁଗେ ଥିବା କଥା ରସିଆ ଗୋ। ଆଗୋ ହସ୍ତ କୁହରନ ଚୁଡ଼ି, ଆଗୋ ହସ୍ତକୁ ସୁବର୍ଣ୍ଣ ମତେ ଗୁଟେ ଶାଢ଼ୀ ଆନିଦେବୁ। କାଏଁ ଶାଢ଼ୀ ଗୋ? ମତେ ଟୁଚଲିଂ ଶାଢ଼ୀଟେ ଆନିଦେବୁ। ଟୁଚଲିଂ ଶାଢ଼ୀ? ମୁଇଁ ଛୁଆ କରମି ମାମୁଁ, ତିହାର ବାହାର ଗଲେ ପିନ୍ଧମି। ଏଇ, ଛୁଆ କରବା, ଛୁଆ କରବା। ଛୁଆ କରମି। ସତେ ଗୋ? ହେଟା ଏନ୍ତା ଚଲବା? ଆନିଦେବ। ଏଁ? ହେ ଗୋ। ଆଗୋ ହସ୍ତକୁ ସୁବର୍ଣ୍ଣ ଚୁଡ଼ି, ଆରୁ ଆନିଦେମି ବିଜଲି ଶାଢ଼ୀ ଗୋ। କହି ପଡ଼ିଥିବା ଫୁଲ ଧାଡ଼ି ସଜନୀରେ। କହି ପଡ଼ିଥିବା ଫୁଲ ଧାଡ଼ି ସଜନୀରେ। ପିଲା ତ ଦେମି ବୋଲଛେ, ତୋର କା ଚାନ୍ନା ଯାଉଛେ। ସବୁଥି ଆଗେ ଛେକି ହେସି। ଦେଖୁଛୁ? ମୁଇଁ ଆର୍ ଗହକି ସହକି ବି ମୋର୍ ନାଇଁ ନ ଗାଁ ମନରେ। ପିଲା ଆତ୍ମା ଚିହ୍ନା ଲୋକଟେ ଜାନିଛୁ, ତାର ବୁଆ ମା ଯେନ୍ତା ଆତ୍ମା ଚିହ୍ନୁଥିଲେ, ଇ ପିଲା ବି ହେନ୍ତା ଆତ୍ମା ଚିହ୍ନୁଛେ ଜାନିଛୁ। ଆର୍ ମୁଇଁ ନାଇଁ ଚିହ୍ନି ପାରଲି ତତେ, ମତେ କେବେ ହେଲେ ଏନ୍ତା ହେଲା। ତତେ ଜାଗ ଖସା। ଆଗୋ ବାବୁ। ୱା, ୱା। ଇଟା ଯାହା ଯାହା କହିଛ ତା ତା ଆନିଦେବ ତ? ସବୁ, ସବୁ ଆନି। ଯେ ଆଗୋ ବାବୁ। ୱା, ୱା। ଯେ ତୁମେ କେନେ ଥିବ ଗୋ ବା? ତମେ ତ ଜାଣିଛ ମୁଇଁ ହେ କଦମ ତଲେ ଏକା ଥିମି। ହେ ଥିବ ତ? ହଁ। କଦମ ତଲେ ଥିଲେ ମୁଇଁ ଫଲସା ତଲେ ଥିମି। କାଁ ତୁଇ ମଙ୍ଗଲା ବୁଲାବୁ କାଁ? ମଙ୍ଗଲା ହେ। ମଙ୍ଗଲା ବୁଲଉଛେ ମୋର୍ ମଙ୍ଗଲା ବୁଲଉ। ମାମୁଁ ଗୋ, ଇ କଦମ ତଲେ ଟାକିଥିବୁ ସୁନା ଗୋ, ହେ ମୋର୍ ରଜା ଗୋ, ମୁଇଁ ଆନମି ରାଧିକା। ଇ କଦମ ତଲେ ଟାକିଥିମି ଧନ ରେ, ହେ ମୋର୍ ରାନୀ ରେ, ଧରି ଆନମୁ ରାଧିକା। ଇ କଦମ ତଲେ ଟାକିଥିମି ସୁନା ଗୋ, ହେ ମୋର୍ ରଜା ଗୋ, ମତେ ନାଇଁ ଦେବୁ ଧୋକା। ଇ କଦମ ତଲେ ଟାକିଥିମି ଧନ ରେ, ଏ ମୋର୍ ରାନୀ ଗୋ, ଧରି ଆନମୁ ରାଧିକା। ମାମୁଁ ଗୋ, ଇ କଦମ ତଲେ ଟାକିଥିବୁ ସୁନା ଗୋ, ହେ ମୋର୍ ରଜା ଗୋ, ମୁଇଁ ଆନମି ରାଧିକା। ଇ କଦମ ତଲେ ଟାକିଥିମି ଧନ ରେ, ଦୁତି ଗୋ, ଧରି ଆନମୁ ରାଧିକା। ଆନମି ରାଧିକା ଗୋ ବାବୁ, ଆନମି ରାଧିକା। ଆନବ ରାଧିକା ଗୋ ଦୁତି, ଆନବ ରାଧିକା। ନାଇଁ ଦେବ ଧୋକା ଗୋ ବାବୁ, ନାଇଁ ଦେବ ଧୋକା। ଇ କଦମ ତଲେ ଟାକିଥିବୁ ସୁନା ଗୋ, ହେ ମୋର୍ ରଜା ଗୋ, ମୁଇଁ ଆନମି ରାଧିକା। ଇ କଦମ ତଲେ ଟାକିଥିମି ରାନୀ ଗୋ, ଧନ ରେ, ଧରି ଆନବୁ ରାଧିକା। ଯେ ମାମୁଁ, ଦେଖୁଛୁ କାଁ? ଇ ଅତି ଏଣିକିଆଟା ଗୁଟେ ଗୋ ଦେଖୁଛୁ ଗୋ ନନା, ଝୁମରୁଛୁ? ନେ ଝୁମରି। ଯେ ମାମୁଁ, ମୋର୍ ସାଙ୍ଗେ ଖା ଚାଲ୍ ଯିମା ବଇନି। କେନ୍ କେ? ହେ ମୋର୍ ମକର ଘରକେ। ତୋର ମକର ଘରକେ? ହେ। କେନ୍ ଆଡ଼େ? କୃଷ୍ଣଚନ୍ଦ୍ର ଭଗବାନ ଅଟେ ଗୋ ତାଙ୍କର ନାମ। ମତେ ଦେଲା ଅପମାନ। ଯା ରେ ଜୀବନ, ଯା ରେ ଜୀବନ, ଯା। କେନ୍ ପ୍ରକାର ପିଟି ମାରି ହଉଛେ ଆର୍ ଛୁଆକେ କିଏ? ମାଗି ପଛେ ଖାଇବୁ ଆର୍ ଜୀବନ ସାରା ଏନ୍ତା କାମ ନି କରବ ଗୋ ମାମା। ମୁଇଁ ଯା ମୁଡ଼ା ମୁଡ଼ା ଟଙ୍କା, ମୁଡ଼ା ମୁଡ଼ା ଟଙ୍କା ବଇନି ଆର୍ ଛୁଆମାନେ ଛାଡ଼ିକିରି ଆଇନି ନାଇଁ ତ। ବିଡ଼ା ବିଡ଼ା ଟଙ୍କା ଦେଖିକିରି କେନ୍ତା ଲୋଭେ ହେଇକି ଦୌଡୁଛୁ। ମୁଇଁ ପଛେ ମାଗି ଖାଇଲ ପଛେ ଯାଇଥିତା ମା। ଆଗ ନାଇଁ କରେ ମୁଇଁ କୁଟୁଡ଼ି କାମ। ଜୀବନ ସାରା ନାଇଁ କରବ, ମୋର୍ ମିତାନ କାମ ନାଇଁ କରବ, ମାଗି ଖାଇବ ଏନ୍ତିକିରି ଆଗ ନନା ପାତ ବେଲେ ଦେ ବୋଲେ। ମାଗୋ, ନେଇ କରେ ମୁଇଁ କୁଟୁଡ଼ି କାମ। ଭିକ୍ଷା ମାଗି ନେବି ପଛେ ଦିନ ଗୋ ମାମୁଁ। ଧିକ ଜନମ ଗୋ ମାମୁଁ, ଏହି ନିମାନ। ମୁଇଁ କାର ଦ୍ୱାରକେ ଯିମି, ବୁଢ଼ୀ ବୟସ ଠିଆ ହେମି ବୋଲୁଛେଁ। ଏ ମା, ଇ ଗାଁ ଯାକର ମାଗମା, ଗାଁ ଯାକର ମାଗମା। ତାକରଟା ତାହାକୁ ନେନ, ମତେ କେନେ ଦେବେ ଗୋ ମା? ଏ ପହଲା ଧରି ଧରି କରି ବଇଛନ୍ ନା ଗୋ। ଇ ଏରିଆ ଯିମା। ଆଗୋ ନେଇ କରେ ମୁଇଁ କୁଟୁଡ଼ି କାମ। ନେଇ କରେ ମୁଇଁ କୁଟୁଡ଼ି କାମ ଗୋ ମାମୁଁ। ଧିକ ଜନମ ଗୋ ମାମୁଁ, ଏହି ନିମାନ। ଭିକ୍ଷା ମାଗି ନେବି ପଛେ ଦିନ। ଭିକ୍ଷା ମାଗି ନେବି ପଛେ ଦିନ ଗୋ ମାମୁଁ। ଯାତି କେଁ? ସହଜେ ନାଇଁ ଯାତି, ସେ ମୂଷା ମରା ଖାଇଦେ। ଖାଇବି ଦାତି। ଆରେ କେ? ଖାଇବାଟା ଖାଇତି, ମତେ ଲୁଭ୍ ନାଇଁ ଲାଗବା। ଆଇଁ? ହେଲେ ଯେନ୍ ଆଜ୍ଞା ଡାକିଛନ୍, କେନ୍ତା ଦୂତୀଟେ ଆଏଲା ଦେଖ ତ ରେ, ଭାଗ୍ୟକେ ଆମର୍ ଦୁଆରେ ମଲା, ଆମେ ଲାଜକୁ ହେନୁ ବଲବେ। ନିନ୍ଦା ପାଇବେ ବୋଲି ଜୀବନ ବଞ୍ଚେଇଛେ, ନାହେଲେ ମରି ଯାଇତି। ଆଜ୍ଞା, ଆଜ୍ଞା। ହେଟା କରୋନା ପୁହିକିରି ଆସିକିରି ଆମର୍ ଦୁଆରେ ମଲା ବଲବେ, ହେ ଭିତରେ ନି ମଲା ନ ହେନେ। ଆହା। ମୁଇଁ ବି କେନ ମରମି, ମୁଇଁ ହେନେ ମରମି। ତୁଇ ହେ ପେଣ୍ଟିଂ କ୍ୱାର୍ଟର ମରବୁ। ଚାଲ ତ ପିଲାନିକେ ଫଟେଇ ଦେବୁ, ତୋର୍ ଲାଗି ମୁଇଁ ଆଜି ମରୁଥିନି ବଲମି। ପିଲା ଠାନ୍‌କେ। ଆର୍ କହେମି, ଚାଲ ପିଲାନିକେ ଚାଲ। ଆର୍ କନ୍ଦା ବୁବା ନାଇଁ କରୁଥିଲା ବଲବୁ। କନ୍ଦା ବୁବା ନାଇଁ କରୁ। ଆଗ ଦୂତୀ ପରବେଶ କୃଷ୍ଣ ପାଶରେ। ଆଗ ଦୂତୀ ପରବେଶ କୃଷ୍ଣ ପାଶରେ। ହ୍ୟାଲୋ। ଆଗ ଦୂତୀ ପରବେଶ କୃଷ୍ଣ ପାଶରେ। କ୍ଷୀଣ ସୁତ। ଦୂତୀ ସହି ମତେ କହ ଗୋ ତୁମେ ବୁଝାଇ। ସୟନୀ। ବାପା। କାଇଛେ ଆଣିଛ ଦିଅ। ଆଦେ ଥର, ତୁମର ମାଇକେ ଥର। ମା ଗୋ ସଜନୀ। ହଏ ଗୋ, ପହେଲା ପଚରାସନ୍, ଯାଇଥିଲ କି ନାଇଁ ଯାଇ? ଯଦି ଗଲ କେନ୍ତା ଚର୍ଚ୍ଚା ବର୍ଚ୍ଚା କଲେ? ଇଟା ପହେଲା ପଚରାସନ୍। ନାଇଁ ସେ ଅଁଟେ ଜୁଗରେଇ କିରି ଆନଲା, ତାର ମୋର୍ ମାଇକେ କାଇଛେ ଦିଅ। ବୋଲେ ଧର ନାଇଁ ବୋଲେ କାଁ କଲ ନା, ଇ ମାମୁ? ଓଏ ଗୋ, ତୁମର ମାଇ ନାଇଁ ବୋଇଲେ ତମକୁ ବାହୁନିଲେ। ମତେ ବାହୁନି ଦେଲେ? କାଁ ବୋଲି ବଲ? କାଁ ବୋଲି ଗୋ? କାଁ ହେ ପିଲାର କଥା କହୁଛୁ, ରଞ୍ଚଟେ ଅଛେ, ବୁନ୍ଦେଟେ ଅଛେ, ତାର ନାକ ଖାଲି 13 ପତର ନଙ୍ଗଲ ହେବା ବୋଇଲେ, ତୁମର ନାକ ପରା 13 ପତର ନଙ୍ଗଲ ହେବା। ତୋର ନାକ କେଡ଼େଟା ବୁହେଇଛୁ ଯେ ବୁଆ, ତଥାପି ଏହା ହେବା କାଁ ବୋଇଲେ? ମୁଇଁ ବଇନି କି ହେ 13 ପତର ନଙ୍ଗଲ ତୋର ଡୁଲିରେ ପାନ୍। ହେଲେ ଚାଲ ବଇନି ଯେ କାଁ ବୋଇଲେ ଜାନିଛ? କାଁ ବୋଇଲେ? ଆଗ କପାସେ ବଇଲେ ବାଲୁ ତ ଶିଷ୍ୟ, ଆର୍ କାଉଁ ସେ ଜାଣିବା ଶୃଙ୍ଗାର ରସ। ଆଗ ସେ ବଏଲା କୃଷ୍ଣ ମୋର ଭଣଜା। ଆଗ ସେ ବଏଲା କୃଷ୍ଣ ମୋର ଭଣଜା। ତମେ କାଁ ବୋଇଲ? ବଇଲି ବସୁଦେବ ତନଯା ଶୁଣି ହଇଲା ମନ। ଆଜି ତୁମର ବୁଦ୍ଧି ବାଟ କର ନନ୍ଦ ଚାଟ। ଏଁ? ଚାଟ ବୋଲି ଆଇଛେ। କାଁ ବୋଲମି ସେ? ସୁତ ବୋଲ। ଆଁ? ସୁସୁ, ନାଇଁ, ସୁତ। ଆଜି ତୁମର ବୁଦ୍ଧି ବାଟ କର ନନ୍ଦ ସୁତ। ଆଜି ତୁମର ବୁଦ୍ଧି ବାଟ କର ନନ୍ଦ ସୁତ। ଏ ସୁନା ପିଲେ। ଗୋ। ଏ ହେ! ଗେହ୍ଲାରେ ଯାଉଛି ମୁଇଁ ମୋର ବାସ। ନା ଗୋ ବାବୁ। ଓ। ହେନ୍ତା ବଏଲେ ଆର୍ କାଣା ଗୁଟେ ବିଚାର କଲେ କାଁ ଶିଖିକି ଶିଖେଇଥିବେ, ଠିକ୍ କହୁଛେ ରେ ବୋଲଥିବେ। ଯଦି ପିଲା କହି ପଠେଇଛନ୍, ହେ ପିଲାକେ କହିଦେବ, ଆଇବେ ବୋଇଲେ ତୁମେ ପରେ ଯିବ ଗୋ ବାବୁ। ଆଚ୍ଛା, ମତେ କହିଲେ? ଆସବା ବୋଇଲେ? ସତ୍ କହୁଛ ଗୋ? ହେଲେ ପହ ପହନିକେ ଯାଇଥିବ ନ, ନାହେଲେ ଲାଲି ଚାହା ପିଇବ। ହେ ଲାଲି ଚାହା? ହଏ। ଏ ମାଧୁବୁଲାଟା ନି ପିଇବା ନ, ଲାଲିଟା ପିଉଛୁଁ। ବୋଇଲେ ଯିବ ତୁମେ, ମୁଇଁ ଯାଉଛେଁ। ଆଗ ଦୂତୀ ଚଲିଲେନି ଯଶୋଦା ନା। ରାଧାପୁର ଦେଖ ଭଗବାନ।